Hello guys, welcome back to my YouTube channel. କେନ୍ତା ଅଛ ସବେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ। ମୁଇଁ ହଉଛେଁ ତମର ପ୍ରେମ ବାବା। ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆର୍ କେନ୍ତା କେନ୍ତା ହାଲଚାଲ୍? ବହୁତ ଦିନ ପରେ ଏଇଟା ବ୍ଲଗ୍‌ଟେ ଷ୍ଟାର୍ଟ କରଲି ଏଇଟା। ହଁ, କେତେ ନାଇଁ କେତେ ଦିନ ହେଇଗଲାନ ଗାଇସ୍, କେତେ ନାଇଁ କେତେ, 4-5 ମାସ ହେଇଯିବାନ ପାଖାପାଖି। ନାଇଁ ଆନ ସେଇ ବ୍ଲଗ୍। ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହେଇକିରି ବହୁତ, ଭିତରେ ବହୁତ କିଛି ହେଇଗଲାନ। କାଁ କର୍ମା କହ? ମୋର୍ ଆଇଡି, ଇନଷ୍ଟାଗ୍ରାମ ଆଇଡି ପ୍ରେମ ବାବା ସବୁ ଡିଲିଟ୍ ହେଇଗଲା। ହଁ, ବହୁତ ବହୁତ ଜିନିଷ୍ ହେଇଗଲାନ ଗାଇସ୍, କହି ନାଇଁ ହୁଏ ସେଟା। ଛାଡ଼, ଯେନ୍ଟା ହେଇଗଲା ହେଇଗଲା, ଆର୍ କାଁ କର୍ମା ସେଟା। ମୁଇଁ ଆଇଯାଇଛେଁ ଆମର୍ ବିଏମପୁରର ହାଇସ୍କୁଲ ଫିଲ୍ଡକେ। ଚାଲ, କାଣା କାଣା ଏନେ କରୁଛେଁ ଦେଖ। କାହିଁ ଆଇଛେଁ ବୋଲଛେ, ଏଇଟା ମୁଇଁ ମୋର୍ ଭାଇ ସ୍କୁଟି ଶିଖ୍ମି ବୋଲଛେ, ତାର୍ ଲାଗି ଆଇଛେଁ। ଏଇଟା ଚଲଉଛେ ସେ ସ୍କୁଟି, ମୁଇଁ ଏନେ ବ୍ଲଗ୍‌ଟା ଷ୍ଟାର୍ଟ କରସି ବୋଲି ଭାବଲି। ବହୁତ ଦିନ ପରେ ଏଇଟା ଗୋଟେ ଭିଡ଼ିଓ ବନାବାର ଗୋଟେ ମୌକାଟେ ମିଲିଛେ। ମୌକା ମିଲିଛେ ବୋଲେ କାଣା କି ଗାଇସ୍, ଇନଷ୍ଟାଗ୍ରାମରେ ରିଲ୍ସ ଫିଲ୍ସ ପକଉଥିଲି ସିନା, ନାଇଁ ପକାବାର କି। କାଁ କର୍ମା, ଆଇଡି ସସ୍ପେଣ୍ଡ ତ ହେଇଗଲା। ଯେନ୍ଟା ଅଛେ ଖାଲି ୟୁଟ୍ୟୁବଟା ଅଛେ, ୟୁଟ୍ୟୁବ ଗଲେ ଗଲା ଯେ। ଏଇଟା ୟୁଟ୍ୟୁବକେ ଯାଇ ନାଇଁ ଦଉଁ, ଏଇଟା ଅଛେ, ଆମର୍ ପାୱାର ଅଛେ ନା, ବାବାର ପାୱାର ଅଛେ। ବହୁତ ଜଲବା ଲୋକ ବହୁତ କଥା କହୁଛନ୍, କାଁ କର୍ମା, ସେ ସବୁ ସାଇଡ୍ କରିକିରି ଆମେ ଫେର୍ ଆଗକେ ବଢ଼ମା ବୋଲେ ସିନା ହେବା। ଠିକ୍ ଅଛେ, ଦେଖୁଁ ଗାଇସ୍। ଏଇଟା ଦେଖ, ଏଇଟା ଫିଲ୍ଡ ଅଛେ ଗାଇସ୍, ଏଇନା ଖେଲା ଖୁଲି କରସନ୍, ଏଇନା ଫୁଟବଲ ଖେଲା ଖୁଲି ଚାଲିଛେ ଏଇନା। ଏଇନା ଯେ ଲୋକମାନେ ଏଇନା ଆସିକି ବସା ଉଠା କରସନ୍ ଗାଇସ୍। ଆର୍ କାଣା, ସବୁ ତ ପୁରା ଫିକା ଫିକା ଲେଖାନ୍ ଲାଗୁଛେ ଗାଇସ୍ ଜୀବନଟା, ଆର୍ କାଣା କହେମି କହ। ଯେନ୍ଟା ଥିଲା ଇନଷ୍ଟାଗ୍ରାମ ପତର ଚାଲିଥିଲା, ସବୁ ତ ଡିଲିଟ୍ ହେଇଗଲା। କାଁ କର୍ମା, ସବୁ ଯାହା ହେସି ସବୁ ଭଗବାନଙ୍କ ଇଚ୍ଛାରେ ହେସି। ଆର୍ କାଣା ଆମେ ବଦଲେଇ ପାର୍ମା ତାକେ? ନାଇଁ ବଦଲେଇ ପାରୁ ନା। ଯେନ୍ଟା ହଉଛେ ହେବାର୍ ଲାଗି ଦିଅ, ସେଟାକେ ଫେନ୍ ରିକ୍ରିଏଟ୍ କର୍ମା ଫେନ୍, ହେଲା। ଏଇ ପୁରା ବହୁତ 2-3 ମାସ ହେଇଗଲାନ ଗାଇସ୍, ତିନି ପୁରା ଇନଷ୍ଟାଗ୍ରାମ ଡିଲିଟ୍ ହେଲା ବେଲୁ ନାଇଁ, ପୁରା ବହୁତ ଇଟା ଲେଖାନ୍ ଲାଗୁଛେ, ପୁରା ଫିକା ଫିକା ଜୀବନ ଜିନ୍ଦଗିଟା ପୁରା ଫିକା ଫିକା ଲେଖାନ୍ ଲାଗୁଛେ। ଆର୍ କିଛି କାଣା କିଛି ଆର୍ କହେବାର୍ ଲାଗି ନାଇଁ ନ ଗାଇସ୍। ଯେନ୍ଟା ଥିଲା ସେଟା ତ ଡିଲିଟ୍ ହେଇଗଲା, ଆର୍ କାଁ କର୍ମା। ଖାଲି ୟୁଟ୍ୟୁବ୍ ଖାଲି ଅଛେ, ୟୁଟ୍ୟୁବ୍‌ରେ ଖାଲି ଟିକେ ଭିଡ଼ିଓ ଫିଡ଼ିଓ ପୋଷ୍ଟ କର୍ମା ବୋଲି ଭାବିଛେଁ। ଇନା ବି ପଡ଼ବା ରିଲ୍ସ ହେଲା, ଯେନ୍ତା ପୁରା ମାର୍କେଟ ପୁରା ଗରମ କରାହଉଥିଲା, ଫେନ୍ ଗରମ କରାହବା ୟୁଟ୍ୟୁବ୍‌ରେ, ଫେନ୍ ଗରମ କରାହବା। ଇନଷ୍ଟାଗ୍ରାମ ତ ପଛେ କରାହବା, ଯେନ୍ତା ହେଇଥିଲା ଫେନ୍ ହେନ୍ତା କରାହବା, ହେଲା। ଜାନିଛ ତ ବାବାକେ ପୁରା। ଯେନେ ରହିସି ପୁରା ମାହୋଲ ଗରମ ହେଇଯାଏସି। ଏଇଟା ପଲେଇ ଆସିଲୁନୁ, ଏଇଟା ହେଲା ମୋର୍ ଭାଇ ଗାଡ଼ି ଚଲେଇ ସାରିଲା, ଏଇଟା ପଲେଇ ଆଇଲୁନୁ। ଚାଲ କେନେ କେନେ ସିଙ୍ଗଡ଼ା ଫିଙ୍ଗଡ଼ା ଘେନମା ହେଲେ ଯିମା ଘରକେ ବୋଲେ ଖାଏମା, ହେଲା। ଚାଲ, ତମକୁ ଦେଖଉଛେଁ ସବୁ। ଏ ବେଶୀ ଟାଇମ୍ ବ୍ଲଗ୍ ବନେଇ ନାଇଁ ହୁଏ। କାଁ ବୋଲେ ପହେଲା ପହେଲା ଟିକେ, ପହେଲା ପହେଲା କାଣା କି 3-4 ମାସ ନାଇଁ ବନଉଥେ। ଏଇଛେନ୍ ସାଙ୍ଗେ ସାଙ୍ଗେ ବନାଲେ ଫେନ୍ ଟିକେ ଆକ୍ଟିଭ୍ ନାଇଁ ଲାଗ୍ବାର୍ ଗାଇସ୍, ଫେନ୍ 3-4 ଦିନ ବନେଇ ଦେଲେ ଆକ୍ଟିଭ୍ ଲାଗ୍ବା। ଚାଲ। ସୋ ଗାଇସ୍, ଏତ୍କି ଥିଲା ଭିଡ଼ିଓ। ତମେ ଯଦି ଭଲ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବ, ହେଲା, ସବସ୍କ୍ରାଇବ୍ ବି କରବ, ହେଲା। ଫେନ୍ ମିଲମା ଗୁଟେ ନେକ୍ସଟ ବ୍ଲଗ୍‌ରେ, तब तक के लिए ବାଏ ବାଏ।